ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ସମସ୍ତେ ଭଲସେ ଅଛୁଁ। ତ ଆଜି ବହୁତ ଦିନ ପରେ ଲଙ୍ଗ୍ ଭିଡ଼ିଓଟେ ଏଇଟା କରୁଛେଁ। ତ ପହିଲା ଗାଧି ବୁଡ଼ିକିରି ଆସିସାଇଲିନ, ତ ଏଛେନ୍ ମହାପ୍ରଭୁ ପୂଜା ପାଠ ଟିକେ ସାରିଦେମା। ବହୁତଟେ ଲେଟ୍ ହେଇଗଲାନ ଆଜି। ତ ଦେଖୁନ୍, ଇଟା ମୁଇଁ ମହାପ୍ରଭୁ ଘରେ ପୂଜା ପାଠ ସାରିକିରି ଇଟା ଫେର୍ ଆସ୍ଲିନ ତୁଲସୀ ଗଛ୍କେ ପୂଜା କରି। ତ ବାବୁ ହାଡ଼େ ଉଠି ପଡ଼୍ସି ସବୁଦିନେ ମୁଇଁ ପୂଜା କଲା ଟାଇମ୍ରେ, ତ ହେଥିର୍ ଲାଗି ମତେ ଟିକେ ଟିକେ ଜଲ୍ଦି ଜଲ୍ଦି କରବାର୍ ଲାଗି ପଡ଼୍ସି। ତାପରେ ସକାଲୁ ପୂଜା ନାଇଁ କରଲେ ଆଉ ପଛେ କାମ୍ ସାରିକିରି ଆଉ କରି ନାଇଁ ହେସିନ, ହେଥିର୍ ଲାଗି ସେ ଉଠିକିରି କାନ୍ଦୁଥିଲେ ବି ତାହାକେ ଘରେ ଧରି ଧୁରା ଦେସନ୍, ମୁଇଁ ପୂଜା କରି ପକାସି। ତ ଇଟା ସରିଗଲାନ ଆମର୍ ପୂଜା, ଫେର୍ ବି ବାବୁ ହାଡ଼େ ପହଞ୍ଚି ଗଲେ। ଦେଖୁନ୍ ତ, ମୁଇଁ ଯେତେବେଲେ ପୂଜା, ମୁଇଁ ବୋଲିକି ନାଇଁ କି ତାର୍ ବାପା ନାଇଁ, ଆମେ ଯିଏ ବି ପୂଜା କଲେ ସେ ସବକର୍ ସାଙ୍ଗେ ଯାଇକିରି ମହାପ୍ରଭୁ ପାଖେ ମୁଣ୍ଡିଆ ଜୁହାର କରବା। ତାର୍ପରେ ଦେଖୁନ୍, ମୁଇଁ ଇଟା ପହଞ୍ଚି ଆସ୍ଲି ଆମର୍ ରନ୍ଧା ଘରକେ। ତ ଛୁଆମାନଙ୍କର୍ ଲାଗି ଟିକେ ସକାଲୁ ନାସ୍ତା ନାଇଁ କଲେ ଛୁଆମାନେ ଖାଇବେ କାଣା? ହେଥିର୍ ଲାଗି ଟିକେ ନାସ୍ତା ଏଟା କରବାର୍ ଲାଗି ମୁଇଁ ବାହାରି ପଡ଼୍ଲିନ। ତ ନାସ୍ତାରେ ଆଜି କରିଥିଲି ମୁଇଁ ସୁଜି ଉପମା। ତ ହେଟା ଚାହା ବସେଇ ଦେଇଥିଲି, ଆର୍ ଗୁଟେ ଫାଲେ ଭାତ୍ ପାଣି ବସେଇ ଦେଇଥିଲି। ତ ମୁଇଁ ଟିକେ ବାହାରକେ ଫେର୍ ଦେଖି ଆସ୍ଲି, ସେ ଦୁଇ ବାପ ଝିଅ ପଢୁଛନ୍। ତାର୍ପରେ ଇଟା ଆମେ ମୋର୍ ଝିଆରୀ ସାଙ୍ଗରେ ଗଲୁ ଭୃସୁଙ୍ଗା ପତ୍ର ତୁଲି, ଆମର୍ ବାଡ଼ି ଆଡ଼େ ଅଛେ। ତ ଆମେ ଦୁହି କାକି ଝିଆରୀ ତୁଲିକିରି ଧରିକିରି ପଲେଇ ଆସ୍ଲୁ। ତାର୍ପରେ ମୁଇଁ ଇଟା କଢ଼େଇ କୁଡ଼ା ବସେଇ ଦେଲିନ ସୁଜି ଉପମା କରବାର୍ ଲାଗି। ତ ସୁଜିରେ ଘାଏ ଘାଏ ଚାଣ୍ଟି ନାହେଲେ ଛୋଟ୍ ଛୋଟ୍ ପୁକମାନେ ହେଇଯାଇସନ୍, ତ ଇଟା ମୁଇଁ ବାରି ଦଉଥିଲି ସେ ସୁଜିରୁ। ବଏଲେ ମୁଇଁ ହେଥିର୍ ଲାଗି ଇଟା ଟିକେ ସୁଜିକେ ଟିକେ ବାରି ଦଉଥିଲି। ତ ବାରି ବୁରା ସାରିଲା ଉତାରୁ ଇଟା ମୁଇଁ ସୁଜି ଉପମା କରୁଛେଁ। ତ ଛୁଆମାନେ ଖାଇବାର୍ ଲାଗି ତରତର୍ ହଉଥିଲେ, ତ ମୋର୍ ସୁଜି ଉପମା ରେଡ଼ି ହେଇଗଲା। ମୋର୍ ଝିଆରୀ ଆସିକିରି ବାଢ଼ି ବୁଢ଼ା ଦଉଛନ୍। ଆଜି ଟିକେ ତାଙ୍କର୍ ମା ଟିକେ ସକାଲୁ ତାଙ୍କର୍ ଘର୍ ଦୁଆର୍ ସଫା କରୁଥିଲେ, ତ ଆମର୍ ସିମି ପଲେଇ ଆସିଛନ୍, ଟିକେ ମତେ ଟିକେ ଆଜି ସାହାଯ୍ୟ କରୁଛନ୍। ଜାଣିକିରି ରବିବାରଟା, ହେଥିର୍ ଲାଗି ତାଙ୍କର୍ ମା କହିଲେ, ମୁଇଁ ଆଜି ଘର୍ କାମ୍ କରୁଛେଁ, ତୁଇ ଟିକେ ଯା ସାନ୍ ମା ସାଙ୍ଗେ ଟିକେ ଲାଗିଦେବୁ। ତ ଦେଖୁନ୍, ଏଟା ଭାତ୍ ପାନି ଗରମ୍ ହେଇଯାଇଥିଲାନ, ତ ମୁଇଁ ଏଟା ଚାଉଲ୍ ଲଗେଇ ଦଉଛେଁ ଏକାସାରି। ଆମେ ମୋର୍ ମୋବାଇଲଟା ଅଦା ମେଞ୍ଚେ ଦେଇଦେ, ଆମେ ଖାଲି ଚାହା ଟିକେ ପିଉ ଆଉ। ଗରମଟା, ଗରମଟା। ତାକୁ ଦେଇଦେ। ମାନେ ଛୁଆମାନଙ୍କର କାମ୍ ତୁଲେଇ ଦେଇକିରି ଏଟା ନିଜେ ଟିକେ ଚାହା ଚୁହି ଟିକେ। କାରନାମା ଦେଖୁନ୍। ମୁଁ ଏଇଟା ଢାଲିବି ନା। ରବିବାର ଦିନ ଏମିତି ହେଲେ ଛୁଆମାନେ ଆମ ଘରେ ଏମିତି କରୁଛନ୍, ଉତ୍ପାତ ହଉଛନ୍। କୁରକୁରି ଆଉ ଆଲୁ ଚିପ୍ସ ମିଶେଇକି ଅଣ୍ଡାରେ କରବେ ଆଜି ନୂଆ ଆଇଟମ୍। ଭଗବାନ। ହେଲା କି ନାଇଁ? ଖାଲି ଅଣ୍ଡା ମିଶାର ଅଛି। ଏଇ ଜରିରେ ଅଣ୍ଡା ମିଶେଇବ? ହଁ। କେଚରା ମୁହିଁ। ଆଜି ଆମ ଘରେ ଉଠ। ରବିବାର ଦିନ ଏଟା ଉତ୍ପାତ ହେଲେ। ମହାପ୍ରଭୁଙ୍କର ଲାଇଟଟା ଟିକେ ବନ୍ଦ କରିଦିଅ। ଆର୍ ଆଲୁ ଚିପ୍ସ ସାଙ୍ଗରେ ଗୁଟେ ପେଷ୍ଟ ମିକ୍ସ କରିକି ଗୁଟେ ତାଙ୍କ ପାଟିରେ ଆଜି ଛୁଞ୍ଚି ସୂତା ଦିଆହବ ଶୀଘ୍ର। ଧର, ଛୁଞ୍ଚି ସିଲା ହବ। ଆସୁନ୍, ଆସୁନ୍, ଦେଖୁନ୍, ଗୁଟେ ଆଜି ନୂଆ ରେସିପିର ଗୁଟେ। ଦେଖୁନ୍ ପୁରା। ଗୋଟିଏ ଅଣ୍ଡା ଫଟେଇଲେ ଜରି ଫାଟିଯିବ। ନାଇଁ, ଗୋଟେ ଅଣ୍ଡା ଫଟେଇଲି। ଯୁଡ଼େରେ ହବର କାହିଁ ତିନିଟା ପକେଇଲାଣି? ହଁ। ନାଇଁ। ଫଟେଇଲି। ବନଉଛି। କରି ଜାନା ବି, ଏମିତି କର। ଲୁଣ ଟିକେ ଦେଲି। ତୁ ଲୁଣିଆ କରିଦେ ମୋର। ହଳଦୀ କାଇଁ? ହଳଦୀ ଟିକେ ଦେଲି। ହଳଦୀ ଟିକେ ଦେଲି। ଏଇଟା ନୁହେଁ ହଳଦୀ। ଗରମ ମସଲାକୁ ହଳଦୀ ବୋଲି। ଯା, କାଣା ହଳଦୀ ଜାଣିବୁ, ଯୋ। ମୁଁ ଜାଣିଛି ହଳଦୀ କୋଉଠି, ହେଲେ ତା ଡବାର ଦବ ନା। ହଁ। ଏ ଉଲ୍ଟି, ଉଲ୍ଟି, ଉଲ୍ଟା ଇଏ କରିଦେଲି, ଗୋଳେଇ ଦେଲି। ତୋତେ ପୁରା ହସିବେ ଦେଖିକି ଲୋ। ସେ ଚକୁରେ ଗୁଲଉଛୁ। ଟାଣୁଛି କାଇଁ, ଟାଣୁ। ଚକୁ ନାଇଁ ବା, ଏଇଟା ଇଏଟା ଧରିଛି। ହଳଦୀ ଟିକେ। ଏଇଟା ଦିଅ। ହଁ। ଲୁଣ ଟିକେ ଦେଇଥିଲି, ମସଲା ଟିକେ ଦେଲି, ଜରିରେ ଦେଲି। ପୁରା। ଜରି ଦେଇକି। ଏ, ଉଠ ସେ, ଏ। ରହିଥ। ର ଭାଇ। ଚାକି। ଅଣ୍ଡାକୁ ଢାଳି ଦେଲି। ଆରେ, ଆରେ, ଆରେ। ମୂର୍ଖ, ଖାଇବେ, ପିଇବା ବୋଇଲାଣି ଅଲଗା। ସିଲେଇ, ହଁ, ମୁଁ ସିଲେଇ। ଏଟା ଯିବା। ମା ପକା। କହ, ସିଲଉଛି ବୋଲି କହ। ତ ଦେଖୁନ୍, ଆମେ ଅଣ୍ଡା ଭର୍ତ୍ତି ହେଇକି ସେ ଜରିରେ ଏବେ ସିଲଉଛୁ। ଆମେ ଅଣ୍ଡା ଭର୍ତ୍ତି ଦେଲୁ, ଦେଖ। ରହିଥା, ରହିଥା, ପାଣି ଟିକେ ପିଇଦେବୁ। ଉଠ ରେ, ଅନ୍ଧାର ଛାଡ଼େ। ଆମେ ଏଇଟା ଅଣ୍ଡା ଗୋଳେଇକି ଜରିରେ ଢାଳି ଦେଲୁ। ଏ ତ ଭିଡିଓ ଛାଡ଼ା ହବ ଏଟା, ତୁ ହସ ନା। ସିଲେଇ ଫଟାଫଟ। ଆବେ। ଏ ସିଲେଇ ଜାଣିଛି କି ନାଇଁ କିଏ ଜାଣେ? ଏ ବାପୁ, ଜରି ଫାଟିଗଲା। ଦେ ମତେ ଦେ। ନାଇଁ, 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 ନାଇଁ। ହେ, ତାକୁ ଦେବି। ରହ, ଦଉଛି, ରହ। ସାଙ୍ଗ ମାଡ଼ଟେ ଦଉଛି, ରହ। ସାଙ୍ଗ ମାଡ଼ଟେ ଦେବି। ତାକୁ ରଖୁନାହିଁ କଣ ପାଇଁ? ତାକୁ ଦେଖୁନାହିଁ। ତାକୁ ଦେଖୁନାହିଁ କଣ ପାଇଁ? କିଏ ଜାଣେ? ହାରାମଜାଦି। ତୋତେ ନାଇଁ ଦିଏ ଯେ। ଧରି ପାରୁନା ତାକୁ। ବୁଦ୍ଧି ସୁଦ୍ଧି ହଉନାହିଁ। ଖାଲି ଗୁହ ଖାଇଯାଆନ୍ତା। ଆଉ ଟିକେ ପାଣି ଆଣ ତ ସେ। ଆଉ ଟିକେ ପାଣି ଆଣ। ଏଠିକି ମାର। ତୁ। ଇଟା ତ ଛୁଆମାନଙ୍କର ନାଚ ଡେଗା ସଇଲା। ତାର୍ ପରେ ଇଟା ଆମର୍ ବାବୁ ଗଛରୁ ଆଣିଥିଲା ଆମର୍ ସିମଲା ମିର୍ଚା। ତ କହିଲେ, ମତେ ବି ଟିକେ ଛାନି ଛୁନା ଦିଅ, ମୁଇଁ ଭାତ୍ ସାଙ୍ଗରେ ଖାଇମି। ତ ଇନେ ମୁଇଁ ସିମଲା ମିର୍ଚା ଛାଣି ଦଉଚେଁ। ଆଉ ତିନିଟା ନ ସିମଲା ମିର୍ଚା ହେଇଥିଲା, ସେ କହୁଛେ ମୁଇଁ ଖାଇମି, ସେ କହୁଛେ ମୁଇଁ ଖାଇମି। ତ ଦେଖୁନ୍, ଭାତ୍ ଫୁତି ବାଢ଼ି ଦେଲିନ। ତାର୍ ପରେ ଇଟା ଆମର୍ ଆଶିକ୍ ବାବୁ ଯେନ୍ ସିଝେଇଥିଲେ ଅଣ୍ଡା ଆର୍ କାଣା କାଣା ମିଶେଇକିରି, ତ ତାଙ୍କର୍ ଅଣ୍ଡା ଆଉ କୁରକୁରି ଆଲୁ ଚିପ୍ସ ମିକ୍ସ ସବୁ ହେଇଗଲାନ। ଇଟା ଗୁଟେ ଭେରାଇଟିର ଅଣ୍ଡା ଆମଲେଟ୍। ତ ଦେଖୁନ୍, ଛୁଆମାନେ ରବିବାର ଦିନେ ରହିଲେ ଆମର୍ ଘରେ ଏନ୍ତା ହିଁ ହେସି ସବୁ ରବିବାରକେ। ବାକି ଦିନମାନେ ତ ଯିଏ ଯେନ୍ ଆଡ଼େ ପଢ଼ି ପୁଢ଼ା ଯାଇସନ୍, ତ ରବିବାର ହେଲେ ହିଁ ସେମାନେ ଗୁଟେ ଦିନ ପୁରା ଫୁଲ୍ ମସ୍ତି କରିକିରି ଆମର୍ ମୁଣ୍ଡକେ ପୁରା ଖାଇଦେସନ୍। କିଏ କହେବା ଅଣ୍ଡା ଆମଲେଟ୍ କର, କିଏ କହେବା ଆର୍ କାଣା କର। ତ ତାଙ୍କର୍ ସାଙ୍ଗରେ ସାମିଲ୍ ହଉଛେ ଇ ଚିଙ୍ଗୁଡ଼ି ଛୁଆଟା ବି। ଇଏ ବି ବହୁତ ତାଙ୍କର୍ ସାଙ୍ଗରେ ମିଶିକିରି ଉତ୍ପାତ ହେସି। ତ ଏ ଦେଖୁନ୍, ଯେ ସବକେ ଖାଇବାର୍କେ ଦେଇକିରି ତାର୍ ପରେ ଇଟା ତାର୍ ବଡ଼ମା ଆର୍ ମୁଇଁ ଭାତ୍ ବାଢ଼ିଥିଲୁଁ, ଗରମ ଭାତ୍। କେନ୍ତି ଲାଗୁଛି? ତ ବାଇଗଣ ଛାଣି ଦେଇଥିଲୁଁ, ଚକଟା ମକଟା କରିଥିଲୁଁ, ବାଇଗଣ ଟମାଟରକେ ପୋଡ଼େଇକିରି ଚକଟିକିରି ଭାତ୍ ଖାଉଥିଲୁଁ ଇଟା। ତ ମୁଇଁ କହିଲି ଦୁଇ ଜଣକେ ଟିକେ ଭିଡ଼ିଓ କରିଦେସି ଦୁହି ମା ପୁଅକେ। ତାର୍ ପରେ ଖାଇ ସାରିଲା ପରେ ଫେର୍ ଆସିଗନୁ କାମକେ। ସପ୍ଲାଇ ପାଣି ଆସଲେ କି ଆମର୍ କପଡ଼ା ଲତା କାଚା କୁଚି ଚାଲଲା। ତ କାଁ ହଉଛେ, ଇଟା ଖରା ଦିନ ହେଇଗଲା ନା, ଆସ୍ତେ ଆସ୍ତେ ଆସିଗଲା ନା, ଆମର୍ କୁହାଁ ପାଣି ଟିକେ ସର୍ଟ ହେସି। ତ ଆମେ ସପ୍ଲାଇ ପାଣି ଆସଲେ ସବୁ କପଡ଼ା ଲତା ଯେତ୍କି ଥିସି, ରବିବାର ଦିନ ବୋଲିକି ନାଇଁ, ଛୁଆମାନେ ସ୍କୁଲ ଗଲେ ହିଁ କାଚା କୁଚି କରସୁଁ। ତ ଆଜି ଗାଧିକି ଆଇଲ ବାପା? ଶୀତ ଲାଗୁଛି? 11:30 ବଜେ ଆସଲା, ତ ସବୁ କାମ କରିଦେଲୁ, ଲୁଗାପଟା ସଫା ସୁତର କରିଦେଲୁ। ତ ଏଇ ଛୁଆଟାକେ ଗଧେଇ ଦେଲି, ବାବୁକେ। ସେ କାନ୍ଦୁଥିଲା, ଶୀତ ହଉଛେ ବୋଲିକିରି ନାଇଁ ଗାଧେ ବୋଲୁଥିଲା, ତ ତାକେ ଗାଧେଇ ଗୁଧାକିରି ଆଣି ପକାଲୁ। ତ ଯେତିକି ସବୁ ଖୁରି ଗିନା ଯେତିକି ସବୁ ପଡ଼ିଥିଲା, ଏଇଟା ମୁଇଁ ସବୁ ମାଞ୍ଜି ମୁଞ୍ଜା ଦଉଛେ। ତାର୍ ବଡ଼ମା କପଡ଼ା ଲତା କାଚୁଥିଲା, ତ ମୁଇଁ କହିଲି ତାହାକେ ନାଇଁ ଡାକେ। ତ ଦେଖୁନ୍, ଆମର୍ ଗଛରେ ହେଇଥିଲା ବଢ଼ିଆ ବଢ଼ିଆ ବାଇଗନ୍। ତ ଏଇଟା ଛୁଆମାନେ ଦେଖେଇ ଦଉଛନ୍ ଟିକେ, ଦେଖୁନ୍ ଆମର୍ ଗଛ ଲତା ଟିକେ। ଆମ ଗଛରେ କେତେ ବୁର ଫଳିଛେ। ହଁ, ଦେଖୁନ୍, କେତେ ମିଠା ମିଠା ହବା ଆମ ବୁର। ଦେଖୁନ୍, ଆମ କାଜୁ ଗଛ, ଫୁଲ। ପିଜୁଳି ଗଛ, ପିଜୁଳି ଗଛ ଆପଣ ସବୁ ଦେଖିପାରିବେ। ଆଉ ଆମ ଇନେ ଆମେ ଦେଖୁନ୍, ଉପରେ ସିମ ହେଇଛେ। ହଁ, ଦେଖୁନ୍, ଆମେ ଆରଥର ଆପଣକେ ଖଜୁରୀ ଦେଖେଇଥିଲୁ, ସେଇ ଖଜୁରୀଟା ଇ ଗଛରେ ହେଇଥିଲା। ଦେଖି ତ ଦିଦି। ତ ଦେଖୁନ୍, ଆମର ସେ ମୁନଗା ଗଛ ଦେଖୁନ୍, କେତେ ଛୁଇଁ ହେଇଛେ, କେତେ ଛୁଇଁ, କେତେ ଛୁଇଁ ହେଇଛେ ଦେଖୁନ୍। ତ ଆମର ଫୁଲ ଗଛ ଟିକେ ଆପଣମାନେ ଦେଖିବେ। ଦେଖୁନ୍ ଆମ ପିଜୁଳି ଗଛ। ଫୁଲ ଗଛ, କେତେ ଫୁଲ ଫୁଟିଛେ। ମା, ତମେ ଥକି ଗଲ? ହଁ, ହଁ, ତୁମେମାନେ ଘରେ ରହିଲେ ପାଲା କରୁଛ ଯୋଉ ରବିବାର ଦିନ ହେଲେ, ହେଲା। ଆଜିର ଭିଡ଼ିଓଟା ଏତିକିରେ ଏଣ୍ଡ କର, ରଖିଦେ। ଭଲ ଲାଗିଲେ ସମସ୍ତଙ୍କୁ କହିଦେ ଲାଇକ୍ କରିଦେବେ। ଓ ଚ୍ୟାନେଲକୁ ସବସ୍କ୍ରାଇବ୍ କରିଦେବେ। ଠିକ୍ କହିଲୁ। ଜୟ ଜଗନ୍ନାଥ, ଜୟ ମା ସମଲେଇ।